Welcome to my new vlog. Hello friend, କେନ୍ତା ଥିବ ଇହାଦେନ୍? ଘରେ ଘରେ ଥିବ, ଦେଖିବାରେ ମୁଇଁ ଘରେ ଘରେ ଅଛେ ନା। କେନ୍ତା ଖରା କରୁଛେ, ପୁରା ଜୋରଦାର ଖରା କରୁଛେ। ଘରେ କେତେ କେତେ ଖରା, ଘରୁ ନି ବାହାରବାର ଆଜି। କେନ୍ତା ଫୁଲ୍ ଫୁଟିଛେ ଦେଖିପାରବି, ବହୁତ କେତେ ସୁନ୍ଦର ଦିଶୁଛେ। ଚାଲ, ବ୍ୟାକ୍ କ୍ୟାମେରାରେ ଲେହେଟି ଦେମା ପଛକି। ହ୍ୟାଲୋ ଫ୍ରେଣ୍ଡ, କେନ୍ତା ଦିଶୁଛେ ଦେଖିପାରବି ଆମର ଚୁଟକି ଫୁଲ୍। ଲାଲଟା, ଗୁଲାପି colour, white colour, green colour, red colour ବି ଅଛେ। ବହୁତ ସୁନ୍ଦର ଦିଶୁଛେ ଫୁଲ୍ ମାନେ। ବାହାର୍ ବି ଆଉ କେତେ ନି କେତେ ଗଛ୍ ମାନେ ଅଛେ। ଇଟା ଗ୍ରୀନ୍ କଲର୍ ନିନ ତ ଫିର୍। ଓ ଆମର୍ ଗୁଲାପ୍ ଗଛ୍ ମୁଇଁ ଜଗେଇଥିଲି ଯେ କେତେ ନି କେତେ ବଢ଼ ହେଇଗଲାନ ଦେଖିପାରବେ। 10 ଫୁଟ ପଖାପଖି ହେଇଯିବା ଆମର୍ ଅଗୁତମୂଳା ଗଛ୍। ଅଗୁତମୂଳା ଫଲିଛେ, ନାକେ ଦିନେ ତରକାରୀ କର୍ମା। ଆଉ ମୋର୍ ଗୁଲାପ୍ ଗଛ୍ ଇଟା, ଆଉ ଇଟା ଗୁଟେ ଶୋ ଗଛ୍। ଇଟା ପିଙ୍କ କଲର୍ କହେସନ୍। ଇଆଡ଼େ ପିଙ୍କ କଲର୍ ଚୁଟକି ଫୁଲ୍ ଅଛେ, ଗ୍ରୀନ୍ କଲର୍ ବଲ୍ ଦେଇଥିଲି, ସରି। ଦେଖ, ବାଦଲଟା ଦେଖ, ଗଜବ ହେ, କେତେ ବହୁତ ସୁନ୍ଦର ଦିଶୁଛେ। ଖରା କରୁଛେ, ଦେଖି ପାରବ, ଗଜବ ଖରା ହେ। ଖରା ଫିର୍ ଖାଲି ପଲା ହିଁ ବୋ, ଘରୁ ନି ବାହାରବାର କଥା। ଚାଲ, ଫଟାଫଟ ଦେଖିଦେମା। ଆମର୍ ଘରେ ଅଛେ, ଏହା ଘରେ ପହଞ୍ଚିଗଲି। ଏହା ଭାତ ଖାଇମି। ଦେଖ, ଆମର୍ କିଚେନ୍, ଯେନ୍ଟା କି ଇନ ଭାତ ରନ୍ଧା ଯାଏସି, ଇଟା ଫ୍ୟାନ୍ ଅଛେ, ଦେଖି ପାରବ। ଚାଲ ଖାମା ଫଟାଫଟ, କାଣା ଭାତ ରନ୍ଧା ହେଇଛେ ଦେଖମା ଫଟାଫଟ। ଏ, କାଁ ତୁ ରାନ୍ଧଛୁ ବୋ, ଟିକେ ଦେଖମା, ଚାଲ। ଦେଖମା। ଆଚ୍ଛା, ଇଟା ଆମର୍ ଗ୍ଲାସ୍, ଇଟା ହେଲା ଆମର୍ କୁକୁଡ଼ ତୁନ୍, ଏନେ ଝୁନଗା, ଆଲୁ, ଇଟା ଅଛେ କାଣା, କରଲା ଭଜା, ଇଟା ଅଛେ ଆମର୍ ଭାତ୍। ଇହାଦେନ୍ ଖାଏମା, ଚାଲ ଫଟାଫଟ। ଇଟା ଅଛେ ଆମର୍ ଇହାଦେନ୍ ବୋଇଲେ, ଇହାଦେନ୍ କେତେ ବାଜୁଛେ? 10:30, ଗୁଲା ଗୁଲା 10:30 ବାଜିକରି 30 ମିନିଟ୍ ଅଛେ। ଆରୁ 20-50 ସେକେଣ୍ଡ ହେଇଗଲାନ। ଇହାଦେନ୍ ଖାଏମି ଭାତ୍ ପେଟେ, ଗାଧେଇ ଆଇଲେ ଫେର୍ ଖାଏମି। ଇହାଦେନ୍ ମୁଇଁ ଭାତ୍ ଖାଇ ସାରନି, ପେଟ୍ ପୁରା ଫୁଲ୍ ହେଇଗଲା। ଯେନ୍ ତୁଣ୍ ଜଲଉଛେ ଅଡ଼ୁଆଟା, ସେ ମିର୍ଚା କେତେ ନି କେତେ ଲଗେଇଥିଲେ। ଆଉ ଦେଖାମା, ଆମର୍ ଘରେ ରଙ୍ଗ ରେସାବାର୍ ଲାଗି ରଙ୍ଗ ଆନିସିନୁ, ଦେଖି ଦେଖମା। ये हनुमान जी का मारुति गोल्ड है, ଦେଖି ପାରବ। ଆଉ ଏଟା ହଉଛେ ଡିଷ୍ଟେମ୍ପର, ଇ ରଙ୍ଗ ରେଚାମା। ଯେନ୍ ଜଲଉଛେ ନିନ, କେତେ ନି କେତେ। ଖାଇ ସାରନି, ଚାଲ ଯିମା ଇହାଦେନ୍ ଗାଁଖୁଲା ଆଡ଼କେ କେନ୍ତିରେ ବୁଲିକରି ଭାଗି ଆମା। କାଣା ବୋଇଲେ ଟିକେ କହିଦିଅ। ହ୍ୟାଲୋ ଫ୍ରେଣ୍ଡ, ଦେଖିପାରିଲି, ଇନ ହେଲା ଗଣେଶ ମୂର୍ତ୍ତି ଇନ ରଖାଯିବା। ଆଉ ଇନ ପୂଜା କର୍ମା ଏଇ ଜାଗାରେ, ଆଉ ଏଇ ଜାଗାରେ ଆମେ ବସ୍ମୁ। ଏଇଟା ଦେଖିପାରବ, ଏଇ ଜାଗାରେ ଆମେ, ଆଉ ଇନ ମୂର୍ତ୍ତି ପୁରା କାଠି ପତେ ହେବା, 10 ଫୁଟିଆ, 20 ଫୁଟିଆଟା ବନା ଯାଉଛେ ଏବେ। ଆଉ ଇ ଜାଗାରେ ରହେବା ଏକା, ଇ ଜାଗାରେ। ଆଉ ଦେଖିପାରବେ ଆମର୍ ପୁଝାରୀ, ପୁଝାରୀ ମାନେ ନିନ କେଁ? ହଁ, ଇଟା ଆମର୍ ମେନ୍ ପୁଝାରୀ। କାଣା ପୁଝାରୀ ଆଜ୍ଞା, ଟିକେ ଦେଖୁନ୍ ଇଆଡ଼େ। ଇଟା ଆମର୍ ମେନ୍ ପୁଝାରୀ। ଆଉ ଡେଲି ବ୍ଲଗ୍ ଭିଡ଼ିଓ ଦେଖବାର୍ ଲାଗି ନାଇଁ ଭୁଲବେ। ଆଉ ଭିଡ଼ିଓ ଯଦି ପସନ୍ଦ ଲାଗବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରବାର୍ ନାଇଁ ଭୁଲବେ। ଆଉ ଡେଲି ବ୍ଲଗ୍ ଭିଡ଼ିଓ ଦେଖିବାରେ। ଇଟା ଆମର୍ ବଡ଼ ପର୍ବ ଆସୁଛେ, ଯେନ୍ଟା କି ନୂଆଖାଇ, ଆଉ କାଲି ହେବା ଗଣେଶ ପୂଜା। ଆଉ ନେକ୍ସଟ ବ୍ଲଗ୍‌ରେ ଦେଖମା କାଣା ହଉଛେ।